TikTok, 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 TikTok. TikTok ଗୁଟେ ଏବେ ଏନ୍ତା ପ୍ଲାଟଫର୍ମ ହେଇସାରିଛେ, ଯେନ କି ତମେ ଯେନ୍ତା ବି ଭିଡିଓ ବନାଅ, ଖରାପଟା ବନାଅ, ଭଲଟା ବି ବନାଅ, ଖାଲି କହବାର ଅଛି କାଣା, ଜଷ୍ଟ ଫର୍ ଏଣ୍ଟରଟେନମେଣ୍ଟ ଓନ୍ଲି। ଏତ୍କି ଯଦି ତମେ ଯଦି କହି ସାରଲ ବେଲେ ସବୁ ଖାଲି ଚୁପ୍। ଭାଇ ରେ, ହଁ? ମାଝି ମୁନୁଷ ଝଗଡ଼ା କାଏଁଯେ ଲାଗସନ୍ ବୋ? ଦେଖ ଭାଇ, ସବୁ ମୁନୁଷରଟା ବଡ଼ ଥିବା ବୋଲି ମାନେ ନାଇଁ ନେ। ହଁ? ଦିଲ୍ ଗା, ଆଉ ସବୁ ମାଝିଟା ଢିଲା ଥିବା ବୋଲି ମାନେ ନାଇଁ ନେ। ହଁ? କ୍ୟାରେକ୍ଟର ଗା। ଓ। ସେ କଥାର ଲାଗି ଝଗଡ଼ା ହେସନ୍। ଆଚ୍ଛା। चल भोसड़ी के। ଯେବେ ଇ ଭିଡିଓକେ ମୁଇଁ ଟିକଟକ୍ ନେ ଦେଖିଥିଲି, ବହୁତ ଫନି ଲାଗିଥିଲା। ଫେର୍ ମୁଇଁ ପଢ଼ଲି କମେଣ୍ଟ, ଭିଡିଓ ଦେଖବାର ଆଗରୁ ଆଉ ଭିଡିଓ ଦେଖବାର ପରେ ମୁଇଁ କମେଣ୍ଟ ପଢ଼ସି। ତମେ ବି ପଢ଼ସ ନାଇଁ, ଯେନ୍ ଭିଡିଓ ଦେଖଲା ପରେ? ବହି ପତର ପଢ଼ ବେଲେ ନାଇଁ, ଆଉ କମେଣ୍ଟ ପଢ଼ବା ବେଲେ ଆଗେ ନାଇଁ। ଭିଡିଓ ନେ କେତେଟା କମେଣ୍ଟ ଥିଲା, ଡବଲ ମିନିଂ ବାଲା ଭିଡିଓ ନି ବନାଅ, ଡବଲ ମିନିଂ ବାଲା ଭିଡିଓ ନି ବନାଅ, ଡବଲ ମିନିଂ ବାଲା ଭିଡିଓ ନି ବନାଅ। ଇ ଭିଡିଓ ନେ ବି ଫେର୍ ଡବଲ ମିନିଂ। ଅଜବ କଥା ହେ। ତ ଫେର୍ ମୁଇଁ ଇଥିରେ ଡବଲ ମିନିଂ ଅଛେ କି ନାଇଁ ବୋଲିକରି ମୋର୍ ବୁଢ଼ା ଦାଦିକେ ଦେଖେଇ ନେଲି। ତ ଶୁନ, ମୋର୍ ବୁଢ଼ା ଦାଦି କାଣା କହେଲେ ଯେ, ଆରେ ଲୋକେଶ, ତୁଇ ଏନ୍ତା ଭିଡିଓ ବନାଉ ଦେଖୁଛୁ, ହାଁ? ତୋର୍ ବୁଆ ନା କହିଦେମି କେଁ? ଡବଲ ମିନିଂ ବାଲା ଭିଡିଓ ଦେଖୁଛୁ ନାଇଁ? ଏଟା ତ ସେ କଥା ବାଲା ହେଇଯାଉଛି, ଡବଲ ମିନିଂ କଥା। ହାଁ? ତୋର୍ ବୁଆ ନା କହିଦେମି। ଦାଦି, ତମେ କେବେନୁ ଇଂଲିଶ କହେବାଟା ଶିଖିଲ ନା, ଡବଲ ମିନିଂ ବୋଲବାଟା, ହେଁ? ଇ ଚାଲ ମାନି ନେଲୁ, ଇ ଗୋଟେ ଭିଡିଓ ହେଲେ ଡବଲ ମିନିଂ ଅଛେ, ଆର୍ ଗୋଟେ ଭିଡିଓ ହେଲେ ଦେଖିନିଅ ଦାଦି। ତୁର୍ ଭାଟ୍ ଦୁଆରେ ଲଗେଇ ଦେମି ଲୋ ସିସି କ୍ୟାମେରା। ବାଟ୍ ଦୁଆରେ ନାଇଁ ଲଗାବୋ, ଲଗାବାର ଜାଗାରେ ନେଇକରି ଲଗା, ଲାଭେ ରହେବୁ। ଓ ଭାଇ, ତୁଇ କେନ୍ ଜାଗାନେ ଲଗାବାର କଥା କହୁଛୁ, ହେଁ? ଗୋଟେ କଥା, ଭିଡିଓ ଯଦି ଯାହାକେ ଯେନ୍ତା ଲାଗବା ସେ ସେନ୍ତା କହେବା। ଯଦି ଭଲ୍ ଲାଗଲା ବେଲେ ସେ ଭଲ୍ ବୋଲିକରି କମେଣ୍ଟ କରବା, ଯଦି ଖରାପ ଲାଗଲା ବେଲେ ସେ ଖରାପ ବୋଲିକରି କମେଣ୍ଟ କରବା। ଆଉ ଯଦି ତାକେ ଯଦି ଆଉ ବହୁତ, ବହୁତ, ବହୁତ ଖରାପ ଲାଗଲା, ସେ ରିପୋର୍ଟ ବି ମାରବା। ଆଉ ତୁଇ କାଣା କହୁଥିସୁ କି ଯେନ୍ ମାନେ ରିପୋର୍ଟ ମାରଲେ ଜିତୁଥେ, ଆମକେ ଯଦି ରିପୋର୍ଟ ମାରଲେ ବେଲେ ତାଙ୍କୁ ବି ରିପୋର୍ଟ ମାରବୁ ନି? କଡ଼ା ହେ ଭାଇ, ରିପୋର୍ଟ ମାର ପାରୁଛୁ ମାର, ମୋର୍ ଆଇଡି ଅଛେ, ମାରବ ହେଲା। ଆମକେ ତ ବହୁତ ରିପୋର୍ଟ ମାରଲ ରେ ପିଲେ ମାନେ, ଇହାଦେ ଆମେ ରିପୋର୍ଟ ମରା ଷ୍ଟାର୍ଟ ହେଲା। ଇହାଦେ ଆମର ମୋବାଇଲ ଦୁକାନ ହାଦେ ଆମର ଇଆ ଅଛନ୍, କାଣା ସଜଉଛନ୍। ଇହାଦେ ପୁରା ଫୁଲ ରିପୋର୍ଟ ହେବା। ଇଟା ଆମର ମୋବାଇଲ ଦୁକାନ ହେ, ଯେତ୍କି ମୋବାଇଲ ଅଛେ କଷ୍ଟମର ମାନଙ୍କଟା ବି ମାଗି ମାଗି କରି ଇହାଦେ ଖାଲି ଆମକେ ଯାହା ଯାହାକେ ଡାଉଟ ଲାଗୁଛେ ରିପୋର୍ଟ ମାରମୁ ମଲରେ ବେଟେ। ଇହାଦେ ଦେଖ ଖାଲି। ସବ୍ ପାର ହେବେ ଏକା ସାଙ୍ଗେ, ଯେତେ ନି ଅଛନ୍ କେଁ, ସଭେ ପାର ହେଇଯିବ। ଯାହାକେ ଡାଉଟ ଲାଗୁଛେ ସବକେ ମାରମୁ। ଆମର ଆଇଡି କେ ବରବାଦ କଲ, ଇହାଦେ ତମର ଆମର ରିପୋର୍ଟ ଟାଇମ ଷ୍ଟାର୍ଟ ହେଲା। ପୁରା ଖୁସ ରହ। ମତେ ରିପୋର୍ଟ ମାରିଦେଲା ରେ ପଙ୍କଜ। କିଏ ନା ଗୋଟେ ରିପୋର୍ଟ ମାରିଦେଲା ରେ ପଙ୍କଜ। मैं तो बर्बाद हो गया, मैं तो लूट गया, बर्बाद हो गया, बर्बाद हो गया। ମୁଇଁ କାନ୍ଦୁଛେ କେତେ, ମୋର୍ ତ ଟିକଟକ୍ ଆଇଡି ଏକା ନି ନା। ଖାଲି ଆମକେ ଯାହା ଯାହାକେ ଡାଉଟ ଲାଗୁଛେ ରିପୋର୍ଟ ମାରମୁ ମଲରେ ବେଟେ। ଇହାଦେ ଦେଖ ଖାଲି। ସବ୍ ପାର ହେବେ ଏକା ସାଙ୍ଗେ, ଯେତେ ନି ଅଛନ୍ କେଁ, ସଭେ ପାର ହେଇଯିବ। ଯାହାକେ ଡାଉଟ ଲାଗୁଛେ ସବକେ ମାରମୁ। ଆମର ଆଇଡି କେ ବରବାଦ କଲ, ଇହାଦେ ତମର ଆମର ରିପୋର୍ଟ ଟାଇମ ଷ୍ଟାର୍ଟ ହେଲା। ପୁରା ଖୁସ ରହ। ଭାଇ, କହି ଦଉଛେ, ମାରାମାରି କଥା ନାଇଁ, धक्का मुक्की करने का नहीं, नहीं, धक्का मुक्की करने का नहीं ନା। ଆରେ ତୁଇ ପଚାରଟା ବହୁତ କଥା ହଉଛୁ ସବୁ ତୁଇ, କାଣା କି? ହଁ, ପାର ହେଇଯିବ, ପାର ହେଇଯିବ। କାମ କର ରେ ଭାଇ, ନାଇଁ ହେଲେ ତୁଇ ପାର ହେଇଯିବୁ। କଷ୍ଟମର ଆସିକରି ତୋତେ ବୋଲ ଦେବା ଯଦି କିଛି ଯଦି ଗଡ଼ବଡ଼ କଲୁ। ତ ୟାର ନରେଶ କିଙ୍ଗ କେତେଟା ରିପୋର୍ଟ ମାରଲା, ନରେଶ କିଙ୍ଗ ତାକର ମା ବହେନର କଥା କହିଦେଇଛେ। ଆଉ ଯଦି ମା ବହେନର କଥା ଯଦି ଯେନ୍ ଜାଗାନେ ପଡ଼ସି କେନ୍ତା ହେସି, ନରେଶକେ ଥରେ ପଚରା ନେବ। ଯଦି ବିଶ୍ୱାସ ନାଇଁ ହେବା, ଇ ଭିଡିଓକେ ଦେଖ, ଭିଡିଓ ତାରପରେ କଥା ହେମା। ବାପା ଗୋ, ମୋର୍ ଭିଡିଓ ମାନକେ ରିପୋର୍ଟ ମାରି ଦଉଛନ୍ ଗୋ। କେନ୍ତା ସେ କରବୁ ଇହାଦେ? ତାକର ମା ବହେନକେ ଏକ କରମି ଗୋ ବାପା। ବାପା, ବାପା। ଦେଖ ଭାଇ, ତୁଇ ଭିଡିଓ ବନା, ବଟ୍ ମା ବହେନର କଥାକେ ଭିଡିଓକେ ନି ଆନ, ହେଲା। ହେନ୍ତା ବି ତୁଇ କମେଡି ବନଉଥିଲୁ, କେନେ ତୋତେ କିଛି ନି କହୁଥିଲେ, ହେଲା। ବଟ୍ ଏବେ ଏନ୍ତା ଏନ୍ତା କରବୁ, ମା ବହେନ ଏକ କରମୁ ବେଲେ ତ ବହୁତ ଲୋକ କହେବେ, ତୋତେ ରିପୋର୍ଟ ବି ମାରବେ, ଆଉ କାଣା କାଣା ବି କରବେ, ବୁଝଲୁ। ଇ ଭିଡିଓର ଗୋଟେ ହାର୍ଡ କମେଣ୍ଟ ଗୋଟେ ଅଛେ, ପଢିଦେମି କେଁ? ଆଜ୍ଞା, କହିଦେସି ନା ଆଜ୍ଞା? ହଁ, ହଁ, କହିଦେ, ୟୁଟ୍ୟୁବ ହେ। ତୁଇ ଲୋକକେ କହୁଛୁ ବେ ମା। କହି ନାଇଁ ପାରେ ୟାର, ମୁଇଁ କହି ନାଇଁ ପାରେ। ତୁମେ ଏକା ଦେଖିନିଅ। ବଲାଙ୍ଗୀର ଏରିଆ ନେ ଦେଖିଲେ କୁଦେ କୁଦେ ପିଟମି ଶଲା ନରେଶ ରୁ। ଭାଇ, ଏତେ ଖତରା ଖତରା ଗାଲି କିଏ ଦେସି ୟାର? ଓଏ ବାହୁବଲି, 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 ବାହୁବଲି। ମାହିଷ୍ମତିକେ କହିଦେବାର ପଡବା, ତାର ପିଲା ବହୁତ ବିଗଡ଼ି ଯାଉଛେ। क्या करमा यार, दुनिया भी बदली ଯାଉଛେ। इन्होंने वक्त बदल दिए, जज्बात बदल दिए, जिंदगी बदल दी। ओ भाई, मारो, मारो, मारो। ନରେଶ ରୁମ୍, ନରେଶ ରୁମ୍, ନରେଶ କିଙ୍ଗ ଏବେ ଥିଲା ଆଉ ନରେଶ ରୁମ୍ ଚେଞ୍ଜ ହେଇଗଲା। ଓ ଭାଇ। କିଏ ଗୋଟେ ସତ୍ କହିଛେ, ଯଦି ନିଜେ ଯଦି ଭୁଲ କରିଥିବ, ସେ ଭୁଲକେ ଲୁକାବା ଲାଗି କି ଯାହା ବି କରବା ଲାଗି କଥାଟା ବହୁତ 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 ଉପରକେ ଯାଇ କରିକି ଫିର୍ ତଲକେ ପଲେଇ ଆସି ଆଉ ଲାଷ୍ଟରେ କହେସନ୍ ସରି ଆଉ ନିଜର ଭୁଲ ମାଗି ନେସନ୍। ତ ଆସିଗଲା ସେ ଟାଇମ୍ ଇମନର ବି। ଦେଖୁନ୍, ଆପଣମାନକେ ଆମର ଭିଡିଓ ଯଦି ଡବଲ ମିନିଂ ଭଲିଆ ଲାଗିଛେ ଆଉ ଆପଣମାନକେ ଖରାପ ଲାଗିଛେ ବୋଇଲେ ଆମେ ଆପଣମାନକେ ମାଫି ମାଗୁଛୁଁ, ଆପଣମାନେ ଆମକୁ ମାଫ କରିଦେବେ। କଥା, ଆମର ଆଡୁ ବି ଦିଲରୁ ସରି ହେ। ବିଲକୁଲ। ଆସିଗଲା ଉଠ ପାହାଡ଼କେ ନିଚେ। ଆରେ ଭାଇ, ତମେ ଦୁଇଟା ଯେନ୍ ଭିଡିଓ ମାନେ ୟୁଟ୍ୟୁବ ଆଉ ଟିକଟକ୍ ନେ ଛାଡ଼ଲ ଯେ, ଭାଙ୍ଗ ନିଶା ନା ଖାଇଥିଲ କେଁ, ହଁ? ଭାଙ୍ଗ ନିଶା ହେଇଥିଲା କି ଭଙ୍ଗ ନିଶା ହେଇଥିଲା? ଆଉ କେ ନିଶା ଖାଇକରି କହୁଥିଲ କି ଭିଡିଓ ବନଉଥିଲ? ଲାଷ୍ଟ ନେ ହେଇଗଲା ତ, ପାଇଗଲା ତ। ଦେଖୁନ୍, ଯଦି ଆମର ଭିଡିଓ ଖରାପ ଲାଗଲା, କେତେଟା ଭାଇ ବହେନ ମାନେ ଆମକେ କମେଣ୍ଟ କଲେ, ଭାଇ, ତମର ଫ୍ୟାମିଲି ମାନେ ଭିଡିଓ ନାଇଁ ଦେଖବା କେ ବୋଲି କରି, ତ ସେ ଭାଇ ବହେନ ମାନକେ ମୁଇଁ କହୁଛେଁ, ରିକ୍ୱେଷ୍ଟ କରୁଛେଁ, ତ ସେମାନକେ ଯାଇକରି ବି ସେମାନଙ୍କର ଭିଡିଓରେ କମେଣ୍ଟ କର, ଯେନ୍ତା ମୋର୍ ଭିଡିଓରେ ଆସିକରି କମେଣ୍ଟ କଲ, ସେମାନଙ୍କର ଭିଡିଓରେ ବି ତମେ ଯାଇକରି କମେଣ୍ଟ କର ଯେ ତମର ଫ୍ୟାମିଲି ନାଇଁ ନେ କେ ବୋଲି। ତାରପରେ ଆମେ ଜାନମୁ ଯେ ପ୍ରକୃତରେ ତମେ ମାନେ ଅରିଜିନାଲ କୋଶଲ ମାଟିର ପିଲା ବୋଲି କରି ଗର୍ବରେ କରମୁ। ଆଉ ମୁଇଁ ବି ଭାବମି ଯେ ପ୍ରକୃତରେ ଭାଇମାନେ ତମେ ସମାଜର ଲାଗି ପ୍ରକୃତରେ ତମେ ଭଲ କାମ କରୁଛ। ଆରେ ଭାଇ, ତୁଇ ଇଟା କେନ୍ତା କଥା କହୁଛୁ? ମତେ ଯଦି ଛୁରୀ ମାରଲା ବୋଲେ ତାର ପଛାଡ଼େ ବି ଯିକରି ଛୁରୀ ମାର। ଇଟା ତ ସୋସିଆଲ ଇନଫ୍ଲୁଏନ୍ସର କ୍ୟାଟେଗୋରୀରେ ଏକା ନି ଆସେ ଏନ୍ତା କଥା ମାନେ। ସବକର ଟାଇମ୍ ଅଛେ, ୱେଟ୍ କର। ତୁଇ ବି କହେବୁ ଭାଇ, ୱେଟ୍ କର। ବସ୍, ଆଜିର୍ ଲାଗି ଭିଡିଓ ଏତେକା। ଭିଡିଓ ଯଦି ଭଲ୍ ଲାଗଲା ବେଲେ ଯେନ୍ତା ବଡ଼ ବଡ଼ ଚ୍ୟାନେଲ୍ ମାନକେ ଯିକରି ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ ବି କରସ, ସେନ୍ତା ମୋର୍ ଚ୍ୟାନେଲ୍ ନେ ବି ଆସିକରି ସବସ୍କ୍ରାଇବ୍ କର ୟାର। ତେବେ ଯାଇକରି ମୁଇଁ ମାନବି କି ପ୍ରକୃତରେ ତମେ ଗୋଟେ କୋଶଲ ମାଟିର ଛୁଆର, କୋଶଲ ମାଟିର ପିଲା ବୋଲିକରି, ଆଉ ତମେ ସମାଜର ଲାଗି ଭଲ୍ କାମ ବି କରୁଛ ବୋଲିକରି।